ହାଏ, ଆଉ ମୋର୍ନୁ ବଡ଼ମାନଙ୍କୁ ଜୁହାର, ଆଉ ମୋର୍ନୁ ସାନମାନଙ୍କୁ ଓ ମୋର୍ ସାଙ୍ଗମାନଙ୍କୁ ହାଏ, ହେଲୋ। ସଭେ କେନ୍ତା ଅଛ? ଆଶା କରୁଛେଁ ବହୁତ ବଢ଼ିଆ ଥିବ। ଆମେ ବି ଭଗବାନଙ୍କର ଦୟାନୁ ପୁରା ବଢ଼ିଆ ସେ ଅଛୁଁ। ଏ ଦିନ ହେଇଗଲାନ ଶନିବାର। ଆଉ ଏଛେନ୍ ମୁଇଁ ସକାଲୁ ଭିଡିଓ ନାଇଁ କରି, ଇଟା ଦିନର ବାଜଲାନ, 2:30 ବାଜଲାନ। ଆଉ ଇହାଦେ ଗୁଟେ ନୂଆ ରେସିପି କହିବି ପାରମା ତାହାକେ। ଆଉ ଚାଲ ଇହାଦେ ବନାମା ଆମେ ପେଡ଼ା। ଆଉ ତାର୍ ଲାଗି ମତେ କାଣା କାଣା ଦରକାର ଯେ, ଚାଲ ମୁଇଁ ଦେଖଉଛେଁ, ସେଟାକେ କହିପାରମା ରାଖୀ ସ୍ପେଶାଲ। ଆଉ ଆସ ଦେଖଉଛେଁ ମତେ ପେଡ଼ା ଲାଗି କାଣା କାଣା ଦରକାର। ଆଉ ଇଦି ଫ୍ରେଣ୍ଡସ୍ ଦେଖ, ତାର୍ ଲାଗି ମୁଇଁ ଇଟା ଇହାଦେ କଡ଼େଇ ବସାଲି ଗ୍ୟାସ୍ ଉପରେ, ଆଉ କଡ଼େଇ ତପି ଯାଉ। ତାପରେ ଇଥୁ ଦେମା ଗୁରସ୍। ତାପରେ ଏଇଦି ଦେଖ, ଇଟା ମୁଇଁ ନେଇଛେଁ ଓମଫେଡ୍। ଓମଫେଡ୍ ଇଟା ନେଇଛେଁ ମୁଇଁ ଅଧା କେଜିଆଟା ଦୁଇଟା ପ୍ୟାକେଟ୍। ତାପରେ ଇହାଦେ ଇଟା କଡ଼େଇ ତପି ଗଲାନ, ଚାଲ ଓମଫେଡ୍‌କେ ପକାମା। ଏଇଠି ମୁଇଁ ପେଡ଼ା ବନାମି କେଜେ ଓମଫେଡ୍‌ରେ। ଇଟା ଦୁଇଟା ଓମଫେଡ୍ ଅଧା କେଜିଆଟା। ଠିକ୍ ଅଛି, ଇହାଦେ ଗୁରସ୍‌କେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇଟା ଦେଲା ପରେ ଓମଫେଡ୍‌ଟା ଫୁଟି ଗଲା ପରେ ଇଟାକେ ଏନ୍ତା ଚଲଉଥିବେ। ଆଉ ଇଟା ଟିକେ ଛାଡ଼ି ନେଲେ କିନି ତଲେ ଲାଗିଯିବାର ବି ବହୁତ ସମ୍ଭାବନା ଅଛି। ଆଉ ତଲେ ଲାଗିଗଲେ ଆମର ପେଡ଼ାଟା ଭଲ୍ ନାଇଁ ହେ। ହେଥିଲାଗି ଇଟାକେ ଏନ୍ତା ଚଲଉଥିବେ ସବୁଆଡୁ। ଇଆଡ଼େ ସର୍ ବି ବସି ନାଇଁ ଦେବ, ଇ ସାଇଡ୍ ସାଇଡ୍ ଆଡ଼େ ପୁରା ଏନ୍ତା କୁଡ଼ିକିରି ସେଟାକେ ସବୁବେଲେ ଦଉଥିବ ଏନ୍ତା ତଲେ। ଏ ଦେଖ, ମୋର୍ ଓମଫେଡ୍‌ଟା ଫୁଟି ଆସବା ବାଗିର୍ ହେଲାନ। ତାପରେ ଏଟାକେ ଇଟା ଟିକେ ବାଗିର୍ ଡାବି ନେମା, ଫୁଟଲା ଫୁଟଲା ବାଗିର୍ ହେଲେ, ତାପରେ ଏଟାକେ ଫିର୍ ବାହାର କର୍ମା ତାର୍ ଡାବନିକେ। ଆଉ ଇହାଦେ ଦେଖ, ଏଇଟା ମୋର୍ ଓମଫେଡ୍‌ଟା ଫୁଟବାର ଷ୍ଟାର୍ଟ ହେଇଗଲାନ। ଆଉ ଗ୍ୟାସ୍‌କେ ଇଟା ହାଇ ଫ୍ଲେମ୍‌ରେ ରଖିକିରି ଏନ୍ତା ଘାଣ୍ଟବେ ଇଟାକେ, ଯେନ୍ତା କି ତଲେ ଲାଗି ନାଇଁ ଦେବେ ଗୁରସ୍‌କେ। ଏଟା ଯଦି ଗୁରସ୍ ତଲେ ଲାଗିଗଲା ବେଲେ ଇଥି ଟେଷ୍ଟଟା ବିଗିଡ଼ି ଯିବା, ଭଲ୍ ନାଇଁ ଲାଗେ। ଆଉ ଇ ସାଇଡ୍ ସାଇଡ୍ ଆଡ଼େ ବି ଯେନ୍ ଇଟା ମାନେ ଏଇ ଦେଖି ପାରୁଥିବେ, ଏ ଦେଖ, ଇଟା ମାନେ ଯେନ୍ ସାଇଡ୍ ସାଇଡ୍‌କେ ବି ଇଟାକେ ଏନ୍ତା କୁଡ଼ି କୁଡ଼ି ଦେମା, ଲଟକି ନାଇଁ ଦେବେ ଇଟା। ଏଇ ଦେଖିନି ପାତିଆ ଥି ଇଟା ନାଇଁ ହେବାର ବେଲେ ଏଟାକେ ଚାମୁଚ୍ ଥି ଏନ୍ତା କୁଡ଼ି ଦେମା ଏଟାକେ ସବୁଆଡ଼ୁ, ଯେନ୍ତା କି ଇଟା କୁଡ଼ି ଦେଲେ ଆମର୍ ଗୁରସ୍‌ଟା ଜଲ୍ଦି କଲା ବହଲିଆ ହେତେ ଯିବା। ଇଟା କାଣା କି ପାତିଆଟା ବଡ଼ ହେଇଯାଉଛେ ବେଲେ ହେଥିଲାଗି ଇଥି କୁଡ଼ି ନାଇଁ ହେଲା, ହେଥିଲାଗି ମୁଇଁ ଇଟା ଚାମୁଚର ସାହାଯ୍ୟ ନେଲି। ଆଉ ଇଟା ଯେତେବେଲେ ଗୁରସ୍ ବସାଲି ନାଇଁ କି ଆମେ ଗୁରସ୍ ତୁ ପେନ୍ ଟିକେ ବି ନାଇଁ ଦେଇ, ଇଟା ଖାଲି ଗୁରସ୍ ଗୁରସ୍ ତୁ ହେବା। ଆଉ ପେନ୍ ପୁନା କିଛି ନାଇଁ ଦେବ। ଆଉ ଇହାଦେ ଇଟା ଦିପହରିଆ ଟାଇମ୍ ହେ, ଇଟା 3 ବାଜିଛେ ଆଉ ଛୁଆମାନେ, ହଜବେଣ୍ଡ ସବୁ ଶୁଇଛନ୍। ଦେଖ, ମୋର୍ ଗୁରସ୍‌ଟା କେନ୍ତା ଉଠି ଗଲାନ। ସର୍‌ଟା ଯେତେବେଲେ ଲାଗିଯିବା ନେଇକେଁ, ଇଟାକେ ଚାମୁଚର ଫିର୍ ସାହାଯ୍ୟ ନେମା, ଫିର୍ ଚାମୁଚ ଫିର୍ କୁଡ଼ି ଦେମା ଇଟାକେ, ଯେନ୍ତା କି ଗୁରସଟା ଜଲ୍ଦି କଲା ବହଲିଆ ହେବା। ଦେଖ, ମୁଇଁ କେନ୍ତା କରୁଛେଁ। ଟିକେ ଟିକେ ଡର ଲାଗୁଛେ, କେନ୍ତା ହେବା କେନ୍ତା ନାଇଁ ବୋଲି। ଏ ଦେଖ, ଚେଷ୍ଟା କଲେ ସବୁ ଜିନିଷଟା ହେଇପାରସି। ମୁଇଁ ସବୁଥୁ ଚେଷ୍ଟା କରସି, ସେଟା ହଉ କି ନାଇଁ ହଉ, ଯେତ୍କି ଦୂର ମୋର୍ ଚେଷ୍ଟାଟା ଯେତ୍କି ଦୂର ଗଲା, ଯେଡ଼େ ବଡ଼ କାମଟେ ହେଲେ ବି କର୍ମି ବୋଲି ଯଦି ଭାବିନେଲି ବେଲେ ସେଟା କରିକିରି ହିଁ ଦେଖାସି। ସେଟା ମୋର୍ ଦ୍ୱାରା ଯେତ୍କି ତ ଗଲା ଯାଉ। ହେନ୍ତା ଦେଖ, ହେନ୍ତା ଚେଷ୍ଟା କରିକିରି ଭଗବାନକୁ ଡାକିକିରି ଏଇଟା ବନଉଛେଁ ଫାଷ୍ଟ। ଆଉ ଦେଖମା ମୋର୍ ପେଡ଼ା କେନ୍ତା ହେବା ଯେ। ଠିକ୍ ଅଛି, ଇହାଦେ ଫେର୍ ଚାମୁଚ ଥି ଟିକେ କୁଡ଼ି ନେମା। ଯେତ୍କି ଫୁଟି ଫୁଟି ଯାଉଛେ ଗୁରସଟା, ହେତ୍କି ଇଥୁ ସର୍ ବସ୍ତେଲ୍ ଯାଉଛେ। ଦେଖି ପାରୁଥିବ, ଇ ସାଇଡ୍ ସାଇଡ୍ କି ଯେନ୍ ସର୍ ମାନେ ବସି ଯାଉଛେ। ଆଉ ଏବେ ଦେଖ, ମୋର୍ ଗୁରସଟା କେନ୍ତା ଅଣ୍ଟୁଛେ। ଇଟାକେ ଏତ୍କି ନାଇଁ, ଇଟାକେ ପୁରା ଅଣ୍ଟାମା। ଏଟା ଘାଣ୍ଟି ଘାଣ୍ଟି ଘାଣ୍ଟୁଥମା, ଯେତ୍କି ଫୁଟୁଥିବା ହେତ୍କି ଘାଣ୍ଟୁଥମା, ନହେଲେ ଇଟା ଆମକୁ ଖୁଆ ଦରକାର ନା, ଖୁଆରେ ବନାମା ବେଲେ ହେଥିର୍ ଲାଗି ଇଟା ଘାଣ୍ଟଲେ ହିଁ ଚଲେ, ନହେଲେ ତଲେ ଟିକେ ଟିକେ ଲାଗିଗଲା ବେଲେ ତାପରେ ପୁଡ଼ା ପୁଡ଼ା ଲାଗ୍ବା, ଆଉ ସେ ପେଡ଼ାଟା ବି ଭଲ୍ ନାଇଁ ଲାଗେ। ଏନ୍ତା ଘାଣ୍ଟୁଥିବେ। ଯେତ୍କି ଫୁଟୁଛେ କି ନି, ଇଟା ହେତ୍କି ଅଣ୍ଟତେଲ୍ ଯାଉଛେ ଗୁରସ୍ ମାନେ, ବେଲେ ଇଟା ହେତ୍କି ସର୍ ବସ୍ତେଲ୍ ଯାଉଛେ। ଦେଖିପାରୁଥିବ କେତେ ଥିଲା ଆଉ କେତେ ହେଇଗଲାନ ଏଇଟା ଗୁରସ୍। ଇହାଦେ ଦେଖ, ମୋର୍ ଗୁରସ୍ଟା ଅଣ୍ଟି ଅଣ୍ଟି କେତେ ଦୂର ହେଲାନ ଯେ। ଆଉ ଗୁରସ୍ର କଲର୍ ବି ଟିକେ ଚେଞ୍ଜ ହେଇଗଲାନ ଦେଖ। ଆଉ ଏଇଟା ଚାମୁଚ ତ କଲେ କି ନି ପୁରା ତପି ଯାଉଛେ ଏକାଥରେ, ଚାମୁଚ ଧରି ନାଇଁ ହେବାର୍ ନ। କେତେ ମୁଡ଼ା ହେଇଗଲାନ ଦେଖ ଗୁରସ୍ଟା। ଆଉ ଇହାଦେ ଦେଖ, କେତେ ଇଟା ମୁଡ଼ା ହେଇଗଲାନ। ଏଇଟା ଦେଖ, ଏଇଟା ଇଲାଚି, ଏଇଟା ତମେ ଇହାଦେ ଦେଇଥିବ। ତାର ବାସ୍ନା ଆସବାର ଲାଗି। ଆଉ ପେଡ଼ାଥୁ ଇଲାଚିର ବାସ୍ନା ଆସଲେ ବହୁତ ବଢ଼ିଆ ଲାଗ୍ସି। ଦେଖ, ମୋର୍ ଗୁରସଟା କେତେ ଅଣ୍ଟି ଗଲାନ। ଆଉ ଏଇଟା କିନି ପାତିଆ ଟିକେ ଲମା ହେଇଯାଉଛେ ବେଲେ କିନି ମୁଇଁ ନାଇଁ କରି ପାରବାର୍ ନ। ଦେଖ, ପୁରା ଖୁଆ ଷ୍ଟାଇଲ ପଲେଇ ଆଏଲାନ, ଏଇଟା ପୁରା ଖୁଆ ଡିଜାଇନ ଏରେ। ଓଇ ଚାମୁଚ ତ ବି ଘାଣ୍ଟଲା ହେଲେ କେନ୍ ଘାଣ୍ଟି ହଉଛି ଯେ, ଯେନ୍ ତପାନ ତପୁଛି ଯେ, ଏକଦମ ମୁସ୍କିଲ ହେନ। ଗୁରସଟା ମୋର୍ ପୁରା ମୁଡ଼ା ହେଇ ଆସଲାନ। ତାର କଲର ବି ଦେଖି ପାରୁଥିବ, କେନ୍ତା ସୁନ୍ଦର ଦିଶୁଛି। ସେ ଖିରି ବନାଲା ବାଗି ଦିଶୁଛି, ପୁରା ବହଲିଆ। ଇହାଦେ ଦେଖ, ମୋର୍ ଖୁଆଟା କେନ୍ତା ହେଲାନ ଇଟା। ଇହାଦେ ଗ୍ୟାସର ଫ୍ଲେମ୍କେ କମେଇ ନେମା, ଆଉ ତାପରେ ଫିର୍ ଇଟା ଘାଣ୍ଟମା। ଗ୍ୟାସ୍କେ କମେଇ ଦେଇଥିଲି, ଏଟାକେ ମିଡିୟମରୁ ହାଇ ଫ୍ଲେମ୍ରେ ଟିକେ ରଖିବେ, ବେଶୀ ହାଇ ନାଇଁ କରବେ। ତ ଦେଖ, ଇଟା କେନ୍ତା ମୁଡ଼ା ହେଇଗଲାନ। ତାର କଲରଟା ବି କେନ୍ତା ସୁନ୍ଦର ହେଇଛେ ଦେଖ। ଏ ଦେଖ, କଡ଼େଇନୁ ବି ଇଟା ଲାଗି ନାଇଁ। ତ କେନ୍ତା ସୁନ୍ଦର ହେଇଛେ ଦେଖ। ଇଟା ଦୁଇ ପ୍ୟାକେଟ ଗୁରସରେ, 1 ଲିଟର ଗୁରସରେ। ଆଉ ତମକୁ ମାନକୁ ଯଦି ବେଶୀ ଦରକାର ବି, ବେଶୀ ନେଇକରି କରିପାରବ ଓମଫେଡ଼। ଏ ଦେଖ, ଆଉ ଇହାଦେ ଇଥୁ ଦେଇନେମା ଚିନି। ଆଉ ଇହାଦେ ଇଥୁ ଦେମି ମୁଇଁ 4 ଚାମଚ ଚିନି। ଇଟା 2.5 ଚାମଚ ଦେଲି। କାଏଁ ହେଲା ଯେ କି ମତେ ବେଶୀ ମିଠା ଦରକାର ନାଇନ, ମତେ କମ୍ ମିଠା ଦରକାର। ଯାହାକୁ ବେଶୀ ମିଠା ଦରକାର, ସେମାନେ ବେଶୀ ଚିନି ନେଇକରି ବି କରିପାରବ। ଆଉ ଇହାଦେ ଇଟାକେ ଫେର୍ ଇଥୁ ସାନି ଦେମା। ଟିକେ ବାଗିର୍ କିନି ପାଏନ୍ ବାହାରି ଗଲା ବାଗିର୍ ଲାଗୁଛେ, ଚିନି ଦେଇନେଲି କି। ଫେର୍ ଇଟାକେ ହାଇ ଫ୍ଲେମ୍ରେ ଗ୍ୟାସ୍କେ ହାଇ କରିକିରି ଫେର୍ ଇଟାକେ 5 ମିନିଟ୍ ତକ୍ ଘାଣ୍ଟମା। ତାର୍ କଲର୍ଟା କେନ୍ତା ବଢ଼ିଆ ଦିଶୁଛେ ଦେଖ। ପେଡ଼ାଟା ବି ମୋର୍ ତ ବଢ଼ିଆ ବନବା ବାଗିର୍ ଲାଗୁଛେ, କିନ୍ତୁ କେନ୍ତା ହଉଛେ ଯେ ଚାଲ ଦେଖମା। କେବେ ନାଇଁ ବନାଲା ତ ଏଜକା ବନେଇଛେଁ, କେନ୍ତା ହେବା ଯେ କି ଜାନେ। ହେଇପାରେ, ନାହେଲେ ତ ବିଗିଡ଼ି ପାରେ, ଯେନ୍ଟା ଗୁଟେ ହେଲେ ହେବା। ଦେଖୁନ୍ କେତେ ଦୂର ହଉଛେ, ଭଗବାନଙ୍କର କାଣା ଅଛି, ଆଶୀର୍ବାଦ ଅଛି କି ନାଇନ, ଦେଖାଯାଉ। ମୋର୍ କଢ଼େଇଠୁ ବି ଟିକେ ନାଇଁ ଲାଗି, ଦେଖ କେନ୍ତା ସୁନ୍ଦର ପୁରା ହେଇଯାଇଛେ ଦେଖ। ଇହାଦେ ଗ୍ୟାସ୍କେ କମେଇ ନେମା। ଇଟା ପାତିଆ ଥୁ ନାଇଁ ହେଇତା, ହେଥିର୍ଲାଗି ଇଟା ମୁଇଁ ଚାମୁଚ୍ ଥୁ କରୁଛେଁ। ଚାମୁଚ୍ ଥୁ ବି ଯେନ୍ ତପା ତପୁଛେ ରେ ବୁଆ। ଏଇରେ ଦେଖ, ମୋର୍ ଖୁଆ ହେଇଗଲା ପୁରା ରେଡି। ଏଟାକେ ଟିକେ ଚେକ୍ କର୍ମା, ପାଏନ୍ ଟିକେ ଢାଲି ପକେଇଛେଁ। ଏଇରେ ଦେଖ, କେନ୍ତା ସୁନ୍ଦର ହେଇଛେ ମୋର୍ ଖୁଆ। ଏଇରେ ଦେଖ, ଠିକ୍ ଅଛେ। ଇହାଦେ ଚାଲ ଗୁଟେ ଥାଲିକେ ଏଟାକେ ଫେର୍ ବାହାର କରିନେମା। ଗ୍ୟାସ୍କେ ବନ୍ଦ କର୍ମା, ବାହାର କର୍ମା ଇ ଥାଲିକେ। ଠିକ୍ ଅଛି, ଇହାଦେ ମୁଇଁ ଢାନି ପକେଇଛେଁ। ଆଉ ଦେଖ, ସେଟାକେ ଇହାଦେ ସେ ଅଟା ଛିଟକିଲା ବାଗିର୍ ଟିକେ ମୁଇଁ ତାକେ ଛିଟକି ନେମା। ଗରମ ଅଛି ଇଟା, ହେଥିର୍ଲାଗି ହାତେ ଧରି ନାଇଁ ହେବାର୍। ଏନ୍ତା ଗରମ ଥିବା ଆଉ ଇଟାକେ ଛିଟକି ନେମା ଟିକେ। କେନ୍ତା ସୁନ୍ଦର ମହକୁଛି ଯେ, ପୁରା ଖୁଆ ଖୁଆ ବାଗିର୍ ମହକୁଛି। ଆଉ ମତେ ଖୁଆଟା ବହୁତ ବଢ଼ିଆ ଲାଗ୍ସି। ଇଟା କେନ୍ ହେଲେ କି ମୁଇଁ ନିଜେ ଖାଇବି ନାଇଁ, ଇଟା କିନି ମୁଇଁ ପେଡ଼ା ବନଉଛେଁ ବେଲେ ହେଥିର୍ଲାଗି ଇଟା କେନ୍ ହେଲେ କେନ୍ତା ତପୁଛେ ଦେଖ ତ, ହେଥିର୍ଲାଗି ଇଟାକେ କରି ନାଇଁ ବନବାର୍। କେନ୍ତା ହେବା ହେନ୍ତା କରିନେମା। ଆଉ ଇଟା ଦେଖ, ଇହାଚିନି ଏନ୍ତା ଏନ୍ତା କରି ଇଟାକେ ଚିଟକି ନେମା ଟିକେ ବାଗିର୍। ଇଟା ଚିଟକିଲେ କିନି ଆମର୍ ପେଡ଼ାଟା ମଝିନୁ ଭାଙ୍ଗେ ନାଇଁ, କେଡ଼େ ବଢ଼ିଆ ପୁରା ଚିକନ ହେଇକିରି ବି ହେବା। ଏ ଦେଖ, ଏନ୍ତା କରି ଇଟା ଚିଟକି ଦେବେ। ଏ କେନ୍ତା ତପୁଛି ରେ। 2 ମିନିଟ୍ ତକ୍ ଏନ୍ତା ଚିଟକିମା। ଓମଫେଡ୍ ଥୁ ଇଟା ମୋର୍ ଏଡ଼କିଟେ ହେଇଛେ ଖୁଆ, ଏ ଦେଖ। ଆଉ ଯାହାର ଘରେ ବେଶୀ ଲୋକ୍ ଅଛନ୍ କିନି, ବେଶୀ ବି କରିପାରବ। ଇଥୁ କିଛି ନାଇଁ ଲାଗି, ଖାଲି ମେହନତ ଟିକେ ଯାହା ଲାଗଲା, ଆଉ ନାଇହେଲେ କିଛି ଜିନିଷ ପତର କିଛି ନାଇଁ। ଖାଲି ଦୁଇଟା ପ୍ୟାକେଟ ଓମଫେଡ, ଯାହାର ଘରେ ବେଶୀ ଲୋକ ଅଛନ୍ ବେଶୀ ଓମଫେଡ ଲାଗବା, ଆଉ ନାଇହେଲେ କିଛି ନାଇଁ। ଏନ୍ତା ଘରେ ବନେଇକିରି କରି ରଖବ, ଯେନ୍ ଘିନି ଆନବାର ଅପେକ୍ଷା ନିଜର ହାତେ କରବ ଆଉ ନିଜେ ଟେଷ୍ଟ କରବ। ଏଇରେ ଦେଖ, ଏଇଟା ମୋର୍ ହେଇଗଲାନ। ଏଇରେ ଦେଖ, ଏଇଟା ହେଇଗଲା। ଇହାଦେ ମୋନୁ ଘି ନାଇନ, ଘି ଥିଲେ ହାତେ ଘି ଟିକେ ଦେଇଥିଲେ ଠିକ୍ ହେଇଥିତା, କିନ୍ତୁ ଏଇଟା ରିଫାଇନ ତେଲ ଟିକେ ହାତେ ଦେମା। ଏଇରେ ଦେଖ, ଏ ରିଫାଇନ ତେଲ ଟିକେ ହାତେ ଦେଲି, ଏଇଟା କରିନେମା। ଏଇରେ ଦେଖ, ମୋର୍ କେନ୍ତା ସୁନ୍ଦର ହେଇଛେ ମୋର୍ ପେଡ଼ା, କେନ୍ସି ଆଡୁ ଭାଙ୍ଗି ନାଇଁ, କିଛି ନାଇଁ। ଏଇରେ ଦେଖ, ଆଉ ଇଥୁ ମଝିନୁ ଏନ୍ତା ହାତେ ଟିକେ ଏନ୍ତା କରିନେମା। ଏଇରେ ଦେଖ, ରେଡି ହେଇଗଲା ମୋର୍ ପେଡ଼ା। ତାପରେ ତାର ଉପରେ ଦେବାର୍ ଲାଗି ଇଟା ରଖିଛେ ମୁଇଁ କାଜୁ ଆଉ ପିସ୍ତା ବାଦାମ। ଏଇରେ ଦେଖ, ତାର ଉପରେ ଇଟା ଦେଇନେମା କାଜୁ, ଆଉ ଇଟା ଟିକେ ବାଗିର ଦେଇନେମା ପିସ୍ତା ବାଦାମ। ଏରେ ଦେଖ, ହେଇଗଲା ମୋର୍ ପେଡ଼ା ରେଡି। କେନ୍ତା ବଢିଆ ହେଇଛେ ଦେଖ, ଭଗବାନଙ୍କର ଆଶୀର୍ବାଦ ଥିଲା ବାଗିର ଲାଗୁଛେ, ଯେଟା ଫାଷ୍ଟ ବନେଇଛେ ଆଉ ହେଇଗଲା। ଏରେ ଦେଖ, କେନ୍ତା ସୁନ୍ଦର ହେଇଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଏନ୍ତା କରି କରି ଇହାଦେ ସବୁକେ କରିନେମା। ସବୁକେ ହେନ୍ତା ନାଇଁ ବନାଉ, ଇଟାକେ ଗୁଟେ ଅଲଗା ଷ୍ଟାଇଲରେ ବନାମା। ଆଉ ଏରେ ଦେଖ, ଇଟା ତ ମୋର୍ କେତେ ସୁନ୍ଦର ହେଇଯାଇଛେ ଗୋଲ, କେନ୍ସି ଆଡୁ ଫାଟି ନାଇଁ, କିଛି ନାଇଁ। ବେଲେ ଇଟା ଯେନ୍ ଆମେ ପିଠା ଛନା ଛୁନି ନାଇଁ କରସୁଁ କେଁ, ତାର ହେଲ୍ପରେ ଇଟାକେ ଏନ୍ତା କର୍ମା, ଏନ୍ତା କରି ଟିକେ ବାଗିର ଜାଙ୍କି ନେମା। ଏରେ ଦେଖ, ଇଟା ଗୁଟେ ଡିଜାଇନ ହେଇଗଲା। ଆଉ ଗୁଟେ ଫେର୍ କରିକିରି ଦେଖାଉଛେଁ, ଦେଖ। ଯେନ୍ତା ପେଡ଼ା ଯେତ୍କି ସାଇଜର, ଯଦି ତମକୁ ସାନ୍ ସାଇଜର ଦରକାର, ସାନ୍ କରିପାରବ, ଯଦି ବଡ଼ ଦରକାର, ବଡ଼ ବି କରିପାରବ। ଏଇ ଦେଖ, ମତେ ଏଡ଼କି ଏଡ଼କି ସାଇଜର ଦରକାର ବେଲେ ମୁଇଁ ଏଇଟା ମଝିନୁ ରଖିନେଲି, ଟିକେ ବାଗିର ପ୍ରେସ୍ କରିନେମା, ଫେର୍ ଏଇଟାକେ ବାହାର କରି ଆନମା। ଏଇଦି ଦେଖ, କେନ୍ତା ସୁନ୍ଦର ମୋର୍ ପେଡ଼ା ହେଇଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଇହାଦେ ଦେଖ, ମୋର୍ ପେଡ଼ା ପୁରା ରେଡି। ଦୁଇଟା ଷ୍ଟାଇଲରେ ହେଇଛେ ପେଡ଼ା। ଏନ୍ତା ଦିନେ ଘରେ ବନେଇକିରି ଖାଇ ଦେଖବ, କେନ୍ତା ବଢିଆ ଲାଗବା। ଆଉ ମତେ ଫେର୍ କମେଣ୍ଟରେ କହେବ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଫାଷ୍ଟ ବନେଇଥିଲି, ହେଲେ ବି ଭଗବାନଙ୍କର ଆଶୀର୍ବାଦ ଥିଲା। ଦେଖ କେନ୍ତା ସୁନ୍ଦର ହେଇଛେ ମୋର୍ ପେଡ଼ା। ଆଉ ଆଜି ଏତ୍କିରେ ରଖୁଛେଁ ଫ୍ରେଣ୍ଡସ୍, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଚେହେରା ଦେଖ କେନ୍ତା ଦିଶୁଛି। ଇହାଚିନି ପେଡ଼ା ବନେଇକିରି ଏଇଛେଁ ଜଷ୍ଟ ରନ୍ଧା ଘରୁ। ଆଉ କେନ୍ତା ହାଲତଟା ମୋର୍ ଦେଖ ତ। ଆଉ ଠିକ୍ ଅଛେ, ଆଜକା ମୋର୍ ପେଡ଼ାର ରେସିପି ଯଦି ଭଲ୍ ଲାଗବା ବେଲେ ଲାଇକ୍ଟେ କରବ, ଆଉ ସାଙ୍ଗମାନଙ୍କର ସାଙ୍ଗେ ଆଉ ଫ୍ୟାମିଲି ମେମ୍ବରମାନଙ୍କର ସାଙ୍ଗେ ସେୟାର କରିଦେବ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କର କିନି, ସବସ୍କ୍ରାଇବ୍ କରିଦେବ। ଆଉ ପାଖେ ଥିବା ଘଣ୍ଟି ଚିହ୍ନକେ ଟିଙ୍ଗ କଲା ଦବେଇ ଦେବ ଯେ କିନି ମୁଇଁ ଯେନ୍ ବି ନୂଆ ନୂଆ ଭିଡିଓମାନେ ଅପଲୋଡ କରମି, ସେଥି ନୋଟିଫିକେସନ୍ ମାନେ ପହେଲା ପହଞ୍ଚିଯିବା ଆଉ ମୋର୍ ଭିଡିଓମାନେ ମଜା ସେ ଦେଖିପାରବ। ଆଉ କାଣା କହେମି, ଇଟା ବାଜିଗଲାନ 4। ଆସିକରି ଇଟା ଉପରେ ବସିଛେଁ, ପୁରା ଝାଲ ଦେଇ ନେଲା ମତେ ଯେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଏତ୍କିରେ ରହୁଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ରହେଲି, ଜୁହାର, ଜୟ ମା ସମଲେଇ, ବାଏ।